ଇଟା ସେ ଜିନିଷ୍ ଆଏ ରେ ବୁଆ, ବହୁତ ଦିନ ଖୋଜୁଥିଲି। ଇଟା ଆଏ ରେ ବୁଆ, ଆମର୍ କାକାର ସମ୍ପତ୍ତି। ଦେଖସି ତ ଟିକେ କେନ୍ତା ଅଛେ ଯେ। ଏ ବା, ଚଲୁଛେ କି ନସିଛେ ରେ? ଏ ବା, ଓଟ୍ ଫେର୍ ଦେଖି ପକାନ ନ। ଓଟ୍‌ର ପ୍ଲାନ୍ କାଣା କରବା କେଁ ରେ? ହଁ, ଚଲେ ଟିକେ ଦେଖସି। ଏ ବା, କେତେ ଜିନିଷ୍ ଲାଗିଛେ ରେ। ମେସିନ୍ ମାନେ ଲାଗିଛେ, ଚଲେ ଦେଖସି ଟିକେ ରହ। ଏ ବା, ଚଲଲାନ ରେ। ଶୁନସି ତ ଟିକେ। କାଣା ଗର୍ଜୁଛେ ରେ? ଓଟ୍ ଫେର୍ ଢେଲା ଖେଲିଗଲାନ। ଆଉ ପଛାଣୁ କାଣା ଗର୍ଜୁଛେ ଏଟା ତ, ପଛକେ ଟିକେ ଦେଖସି। ହଉ, ଇଟା ସବୁ ଆମର୍ କାକାର ସମ୍ପତ୍ତି। ଏ ଓଟ୍‌ର ତ ଟିକେ ମୁଇଁ ଦେଖ, ଭିତରୁ ଟିକେ ଆସି। ଦେଖୁଥା, ଇହାଦେ ମୁଇଁ ଭିତରକେ ଯିମି, ହେଁ। ହଁ, ଇହାଦେ ଦେଖ, ପାଉଁଶ୍ କେନ୍ତା ଆଏବା ମୋର୍ ପାଖ୍କେ ଦେ। ହାତୀ କେନ୍ତା ଚଢ଼ିକି ଯିମି ଦେ ଇହାଦେ ଭିତରକେ।